ହ୍ୟାଲୋ ମୋର୍ ସବୁ ୟୁଟ୍ୟୁବ୍‌ର ଫ୍ୟାମିଲି, ଜୁହାର, ଜୟ ମା ସମଲେଇ। ମୁଇଁ ସଙ୍ଗୀତା ଆଉ ଥରେ ଆଉ ଗୁଟେ ନୂଆ ଭିଡ଼ିଓଟେ ନେଇକରି ଆସିଛେ ଆପଣମାନଙ୍କର୍ ଲାଗି। ଖାସ୍ କରି ଆଜି ଦେଖମା ସମ୍ବଲପୁରୀ ଶାଢ଼ୀ, ପିଓର କଟନ୍, ଡବଲ୍ ବର୍ଡ଼ର, ମାଛ ବର୍ଡ଼ର, ବ୍ଲାଉଜ୍ ପିସ୍ ୱାର୍କ ବାଲା ସମ୍ବଲପୁରୀ ଶାଢ଼ୀ ଆଉ ଡବଲ୍ ବର୍ଡ଼ର ସମ୍ବଲପୁରୀ ଶାଢ଼ୀ ଦେଖମା। ତ ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କର୍ମା। ଇଟା ଦେଖୁନ୍, ଅରେଞ୍ଜ କଲର୍, କଫି କଲର୍ ଉପରେ ଟେରାକୋଟା ଡିଜାଇନ୍ ହେଇଛେ। ବଢ଼ିଆ ସମ୍ବଲପୁରୀ ଶାଢ଼ୀଟେ ଦେଖୁନ୍। ଇଟା ପୁରା ମାଛ ବର୍ଡ଼ର ଫିନିସିଂ କାମ ହେଇଛେ। ଇଥିରେ ବ୍ଲାଉଜ୍ ପିସ୍ ୱାର୍କ ଆସିଯିବା। ଦେଖୁନ୍, କେତେ ବଢ଼ିଆ କଲର୍‌ଟେ, ତାର କଲର୍ କମ୍ବିନେସନ୍‌ଟା ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ତାର କଲର୍ କମ୍ବିନେସନ୍‌ଟା ଆଉ ତାର ଡିଜାଇନଟା ବି। ଟେରାକୋଟା ଡିଜାଇନ୍ ଉପରେ ଆସବା ସବୁ ଫୁଲ୍ ବଡି, ଆଉ ଏଥିରେ ବ୍ଲାଉଜ୍ ପିସ୍ ୱାର୍କ ବି ପାଇଯିବେ। ଏଇଟା ଦେଖୁନ୍, ସମ୍ବଲପୁରୀ ପିଓର କଟନ୍ ମାଛ ବର୍ଡ଼ର ସମ୍ବଲପୁରୀ ଶାଢ଼ୀ ଆଉ ବୋଇତ ଡିଜାଇନ୍ ଅଛେ, ମାନେ ହାତୀ ଡିଜାଇନ୍, ଟେରାକୋଟା ଡିଜାଇନ୍। ଇଟା ବି ବ୍ଲାଉଜ୍ ପିସ୍ ୱାର୍କ ବାଲା ସମ୍ବଲପୁରୀ ଶାଢ଼ୀ, ଡବଲ୍ ବର୍ଡ଼ର ଉପରେ ଆସବା। ଇଟା ଗୁଟେ ବି ବହୁତ ବଢ଼ିଆ ସୁନ୍ଦର କଲେକ୍ସନ୍‌ଟେ ଦେଖୁନ୍, ବହୁତ ବଢ଼ିଆ ଲାଗବା। ତାର ଚଉଡ଼ା ବର୍ଡ଼ର ଅଛେ, ମାଛ ବର୍ଡ଼ର ଉପରେ ଆସିଯିବା, ବ୍ଲାଉଜ୍ ପିସ୍ ୱାର୍କ ବି ପାଇଯିବେ ଏଥିରେ ଆପଣମାନେ। ଦେଖୁନ୍, ବଢ଼ିଆ ଲାଗୁଛେ। ଇଟା ଆଉ ଗୁଟେ ଦେଖୁନ୍, ବଢ଼ିଆ କଲେକ୍ସନ୍‌ଟେ, ପୁରା ବଡି ସାରା ହାତୀ ଡିଜାଇନ୍ ଅଛେ, ଡବଲ୍ ବର୍ଡ଼ର ଉପରେ ସପ୍ଟା ପଡ଼ିଛେ। ଦେଖୁନ୍, ବର୍ଡ଼ର ଉପରେ ଭିତରେ ଏଥିରେ ବି ଆପଣମାନେ ବ୍ଲାଉଜ୍ ପିସ୍ ୱାର୍କ ପାଇଯିବେ। ବହୁତ ସୁନ୍ଦର ଡିଜାଇନଟେ ହେଇଛେ, କଲର୍ କମ୍ବିନେସନ୍‌ଟା ବି ବହୁତ ସୁନ୍ଦର ଲାଗୁଛେ। ଅରେଞ୍ଜ କଲର୍ ଆଉ ମେରୁନ୍ କଲର୍ ଉପରେ ଆସବା ତାର କଲର୍‌ଟା। ଦେଖୁନ୍, ବଢ଼ିଆ ଲାଗୁଛେ। ଇଟା ଦେଖୁନ୍, ରାମା ଗ୍ରୀନ୍ କଲର୍ ଆଉ ରେଡ୍ କଲର୍ ଉପରେ କଲର୍ କମ୍ବିନେସନ୍ ତାର ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ପୁରା ଇଟା ଡବଲ୍ ବର୍ଡ଼ର, ମାଛ ବର୍ଡ଼ର। ଇଥିରେ ବି ଆପଣମାନେ ବ୍ଲାଉଜ୍ ପିସ୍ ୱାର୍କ ପାଇଯିବେ ଇ ସମ୍ବଲପୁରୀ ଶାଢ଼ୀରେ। ପିଓର କଟନ୍, ରାମା ଗ୍ରୀନ୍ ଆଉ ରେଡ୍ କଲର୍ ଉପରେ ଅଛେ, ଆଉ ମାଛ ବର୍ଡ଼ର ବି ପାଇଯିବେ ଏଥିରେ। ଦେଖୁନ୍, ବଢ଼ିଆ ଲାଗୁଛେ ତାର କଲର୍‌ଟା। ଏଇଟା ବି ଦେଖୁନ୍, ପିଙ୍କ କଲର୍ ଆଉ ବ୍ଲୁ କଲର୍ ଉପରେ କେତେ ବଢ଼ିଆ ଡିଜାଇନ୍ ହେଇଛେ। ହରିଣ ଡିଜାଇନ୍ ପାଇଯିବେ ତାର ବର୍ଡ଼ରରେ, ମାଛ ବର୍ଡ଼ର ପାଇଯିବେ। ଏଇଟା ସମ୍ବଲପୁରୀ ଡବଲ୍ ବର୍ଡ଼ର ସମ୍ବଲପୁରୀ ଶାଢ଼ୀ। ଏଥିରେ ବ୍ଲାଉଜ୍ ପିସ୍ ୱାର୍କ ନାଇଁ ଆସେ, ଏଥିରେ ପ୍ଲେନ୍ ଆସବା। ଦେଖୁନ୍, ବଢ଼ିଆ ଲାଗୁଛେ। ଇଟା ବି ଦେଖୁନ୍, ରେଡ୍ କଲର୍ ଆଉ ବ୍ଲୁ କଲର୍ କମ୍ବିନେସନ୍ ଉପରେ ଅଛେ, ଟେରାକୋଟା ଡିଜାଇନ୍ ହେଇଛେ। ବଢ଼ିଆ କଲେକ୍ସନ୍‌ଟେ ଇଟା ବି, ସମ୍ବଲପୁରୀ ପିଓର କଟନ୍ ଶାଢ଼ୀ ଇଟା। ଏଥିରେ ବି ଆପଣମାନେ ବ୍ଲାଉଜ୍ ପିସ୍ ୱାର୍କ ପାଇଯିବେ। ଦେଖୁନ୍, ବଢ଼ିଆ କଲେକ୍ସନ୍‌ଟେ ବହୁତ। ତାର କଲର୍ କମ୍ବିନେସନ୍‌ଟା ବହୁତ ସୁନ୍ଦର ଲାଗୁଛେ, ଗର୍ଜିୟସ୍ ଡିଜାଇନଟେ ହେଇଛେ। ଦେଖୁନ୍, ଏଇଟା ଦେଖୁନ୍, ନର୍ତ୍ତକୀ ଡିଜାଇନ୍ ହେଇଛେ ଆଉ କୋଣାର୍କ ମନ୍ଦିର ଡିଜାଇନ୍ ହେଇଛେ। ବହୁତ ସୁନ୍ଦର ଡବଲ୍ ବର୍ଡ଼ର ସମ୍ବଲପୁରୀ ଶାଢ଼ୀ ଇଟା। ଏଥିରେ ଆପଣମାନେ ବ୍ଲାଉଜ୍ ପିସ୍ ୱାର୍କ ନାଇଁ ଆସେ। ଏଟା ବି ଦେଖୁନ୍, ବଢ଼ିଆ କଲର୍ କମ୍ବିନେସନ୍‌ଟେ, ବ୍ଲାକ୍ କଲର୍ ଆଉ ରେଡ୍ କଲର୍ କମ୍ବିନେସନ୍ ଉପରେ ଆସବା। ବଢ଼ିଆ କଲେକ୍ସନ୍‌ଟେ, ବହୁତ ସୁନ୍ଦର ଡିଜାଇନ୍ ହେଇଛେ। ଏଇଟା ଦେଖୁନ୍, ପିଙ୍କ କଲର୍ ଆଉ ନେଭି ବ୍ଲୁ କଲର୍ ଉପରେ ଆସବା ଏଇ ସମ୍ବଲପୁରୀ ଶାଢ଼ୀଟା। ବହୁତ ୟୁନିକ୍ ଡିଜାଇନଟେ ତାର, ବଢ଼ିଆ କଲେକ୍ସନ୍‌ଟେ ଦେଖୁନ୍, ବଢ଼ିଆ ଲାଗୁଛେ, ସୁନ୍ଦର ଡିଜାଇନଟେ ହେଇଛେ। ଏଥିରେ ଆପଣମାନେ ବ୍ଲାଉଜ୍ ପିସ୍ ବି ପାଇଯିବେ, ବାକି ୱାର୍କ ନା ଆସେ ଏଥିରେ। ବ୍ଲାଉଜ୍ ପିସ୍‌ଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଇଟା ବି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର କଲେକ୍ସନ୍‌ଟେ, ଚଉଡ଼ା ଚଉଡ଼ା ବର୍ଡ଼ର ଉପରେ ଅଛେ। ଏଇଟା ଫାଇଭ୍ ବର୍ଡ଼ର ଆସବା, କଲସି ଡିଜାଇନ୍ ହେଇଛେ, ହାଫ୍ ହାଫ୍ ଡିଜାଇନ୍ ଆସବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ ସମ୍ବଲପୁରୀ ଶାଢ଼ୀଟା। ଆଉ କଲସି ଡିଜାଇନ୍ ଆସବା, ଆଉ ତାର ବର୍ଡ଼ରଟା ଦେଖୁନ୍, କେତେ ସୁନ୍ଦର ଫିନିସିଂ, ପୁରା ଚଉଡ଼ା ଚଉଡ଼ା ବର୍ଡ଼ର ଉପରେ ଆଏବା ଏଇଟା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ତାର ବ୍ଲାଉଜ୍ ପିସ୍ ଏଇଟା। ଏଇଟା ଦେଖୁନ୍, ରାମା ଗ୍ରୀନ୍ କଲର୍ ଉପରେ ରେଡ୍ କଲର୍ ଆଉ ଗୁଟେ କଲର୍ ଆସଲା ଏଇଟା। ଦେଖୁନ୍, ଏଇଟା ଡବଲ୍ ବର୍ଡ଼ର, ମାଛ ବର୍ଡ଼ର ସମ୍ବଲପୁରୀ ଶାଢ଼ୀ, ବହୁତ ସୁନ୍ଦର ଡିଜାଇନଟେ ହେଇଛେ ଏଇଟା। ଦେଖୁନ୍, ଏଇଟା ବ୍ଲାଉଜ୍ ପିସ୍ ନା ଆସେ ଏଇତି, ବ୍ଲାଉଜ୍ ପିସ୍ ଆସବା, ବାକି ୱାର୍କ ନା ଆସେ, ବ୍ଲାଉଜ୍ ପିସ୍‌ରେ ୱାର୍କ ନା ଆସେ ଏଇଟା। ଦେଖୁଥିବେ ଆପଣମାନେ, ବଢ଼ିଆ କଲେକ୍ସନ୍‌ଟେ ଏଇଟା, ସୁନ୍ଦର ଡିଜାଇନଟେ ହେଇଛେ, ବହୁତ ୟୁନିକ୍ କଲେକ୍ସନ୍‌ଟେ। ଏଇଟା ବି ଦେଖୁନ୍, ଆଉ ଗୁଟେ କଲର୍ ଆସଲା, ବ୍ଲୁ କଲର୍ ଉପରେ ଅଛେ ଆଉ ଲାଇଟ୍ କଲର୍ ଉପରେ ଆସବା। ଏଥିରେ ବ୍ଲାଉଜ୍ ପିସ୍ ୱାର୍କ ନାଇଁ ଆସେ। ଏଇଟା ବି ଚଉଡ଼ା ବର୍ଡ଼ର, ମାଛ ବର୍ଡ଼ର। ଏଥିରେ ବି କଲସି ଡିଜାଇନ୍ ହେଇଛେ। ଦେଖୁନ୍, ତାର ବର୍ଡ଼ରରେ ତାର ବଢ଼ିଆ କଲେକ୍ସନ୍‌ଟେ ଏଇଟା, ବହୁତ ସୁନ୍ଦର ଡିଜାଇନ୍ ହେଇଛେ। ଦେଖୁନ୍, ବଢ଼ିଆ ଲାଗୁଛେ ବି ଦେଖବାର୍ କେ, ଲାଇଟ୍ କଲର୍ ଉପରେ ଅଛେ ଇ କଲେକ୍ସନ୍‌ଟା। ଦେଖୁନ୍, ଏଇଟା ବି ଦେଖୁନ୍, ସ୍କାଏ ବ୍ଲୁ ଆଉ ରେଡ୍ କଲର୍ କମ୍ବିନେସନ୍ ଉପରେ ଆସବା ଏଟା। ମାଛ ବର୍ଡ଼ର, ପାଟ ବର୍ଡ଼ର ଏଥିରେ ବି ପାଇଯିବେ ଆପଣମାନେ, ଆଉ ହରିଣ ଡିଜାଇନ୍। ଏଥିରେ ବି ବ୍ଲାଉଜ୍ ପିସ୍ ୱାର୍କ ନା ଆସେ, ଏଇଟା ବି ପ୍ଲେନ୍ ଆସବା। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍‌ଟେ ଏଇଟା ବି ହେଇଛେ, ସୁନ୍ଦର ଡିଜାଇନଟେ, ଟେରାକୋଟା ଡିଜାଇନ୍ ଉପରେ ଅଛେ ଆଉ ସୁନ୍ଦର ଡିଜାଇନ୍। ଏଇଟା ରେଡ୍ କଲର୍ ଆଉ ନେଭି ବ୍ଲୁ କଲର୍ ଉପରେ ଆସବା। ଆଉ ଏଇଟା ଦେଖୁନ୍, ହରିଣ ଡିଜାଇନ୍ ଆସିଯିବା ତାର ବର୍ଡ଼ରରେ, ଆଉ ଏଥିରେ ବ୍ଲାଉଜ୍ ପିସ୍ ୱାର୍କ ନା ଆସେ। ଆଉ ତାର ବଡି ସାରା ଡିଜାଇନଟା ଆସବା, ଆମ୍ବ କଷି ଉପରେ ଆଏବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଏଇ କଲେକ୍ସନ୍‌ଟା ବି, ବହୁତ ସୁନ୍ଦର ଡିଜାଇନଟେ। ଇଟା ଦେଖୁନ୍, ଆଉ ଗର୍ଜସ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ ପୁରା ଚଉଡ଼ା ବର୍ଡ଼ର ଉପରେ ଅଛେ। ରାମା ଗ୍ରୀନ୍ ଆଉ ବ୍ଲାକ୍ କଲର୍ କଲର୍ କମ୍ବିନେସନ୍ ଉପରେ ଆସ୍ବା। ଇଟା ଦେଖୁନ୍, ବ୍ଲାକ୍ କଲର୍ ଆସ୍ବା ତାର୍ ଆଁଚଲଟା ଆଉ ବ୍ଲାଉଜ୍ ପିସ୍ ବି ବ୍ଲାକ୍ କଲର୍ ଆସ୍ବା। ଆଉ ବଢ଼ିଆ କଲେକ୍ସନ୍‌ଟେ ଇଟା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ତାର୍ ଡିଜାଇନଟା। ଏଥିରେ ବ୍ଲାଉଜ୍ ପିସ୍ ୱାର୍କ ବି ମିଲିଯିବା। ଇଟା ଦେଖୁନ୍, ଟେରାକୋଟା ଡିଜାଇନ ଉପରେ ପିଙ୍କ କଲର୍ ଆଉ ବ୍ଲୁ କଲର୍ କମ୍ବିନେସନ୍ ଉପରେ ଆଏବା ଇଟା। ତାର୍ ବର୍ଡର ବ୍ଲୁ କଲର୍ ଆସ୍ବା ଆଉ ତାର୍ ଆଁଚଲ୍ ବି ବ୍ଲୁ କଲର୍ ଆଉ ବ୍ଲାଉଜ୍ ପିସ୍ ବି ବ୍ଲୁ କଲର୍ ଆସ୍ବା। ଏଥିରେ ବ୍ଲାଉଜ୍ ପିସ୍ ୱାର୍କ ନାଇଁନ। ଇଟା ଦେଖୁନ୍, ବଢ଼ିଆ ଲାଗୁଛେ, ତାର୍ ଇ କଲେକ୍ସନଟା ସୁନ୍ଦର ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। ଇ ସମ୍ବଲପୁରୀ ଶାଢ଼ୀଟା ପୁରା ଗର୍ଜିୟସ୍ ଡିଜାଇନଟେ ହେଇଛେ। ଇଟା ତ ଦେଖୁନ୍, ପୁରା ନବକୋଟି ସମ୍ବଲପୁରୀ ଶାଢ଼ୀ ଟାଇପର ଆସିଛେ। ଦେଖୁନ୍, ଇ ସମ୍ବଲପୁରୀ ଶାଢ଼ୀଟା, ଇଟା ରେଡ୍ କଲର୍ ଆଉ ସ୍କାଏ ବ୍ଲୁ କଲର୍ ଆସ୍ବା। ଏଥିରେ ବି ବ୍ଲାଉଜ୍ ପିସ୍ ୱାର୍କ ନାଇଁ ଆସେ। ଇଟା ବି ଡବଲ ବର୍ଡର ସମ୍ବଲପୁରୀ ଶାଢ଼ୀ ଏ। ଦେଖୁନ୍, ବଢ଼ିଆ ଲାଗୁଛେ, ତାର୍ କଲର୍ କମ୍ବିନେସନଟା ସୁନ୍ଦର ହେଇଛେ। ଇଟା ବି ଦେଖୁନ୍, ଆଉ ଗୁଟେ ସମ୍ବଲପୁରୀ ଶାଢ଼ୀ, ବହୁତ ୟୁନିକ୍ ଡିଜାଇନଟେ, କେତେ ବଢ଼ିଆ ଗର୍ଜିୟସ୍ ଡିଜାଇନ, ପୁରା ଚଉଡ଼ା ବର୍ଡର ଉପରେ ଅଛେ ଇ ସମ୍ବଲପୁରୀ ଶାଢ଼ୀଟା। ତାର୍ ଆଁଚଲଟା ତ ଦେଖୁନ୍, କେତେ ଗର୍ଜିୟସ୍ ଡିଜାଇନଟେ ହେଇଛେ। ପୁରା କଫି କଲର୍ ଉପରେ ଆଏବା ଇ ସମ୍ବଲପୁରୀ ଶାଢ଼ୀର ଆଁଚଲଟା, ଆଉ ପୁରା ବଡି ସାରା ପୁରା ବଡ଼ ବଡ଼ ମାଛ ଡିଜାଇନ। ଇଟା ଦେଖୁନ୍, ରାମା ଗ୍ରୀନ୍ ଆଉ ବ୍ଲୁ କଲର୍ ଉପରେ ଆମ୍ବ କଷି ହାତୀ ଡିଜାଇନ ହେଇଛେ ତାର୍ ବଡି ସାରା, ଆଉ ତାର୍ ଆଁଚଲରେ ପାଇଯିବେ ମାଛ ଆଁଚଲ, ଆଉ ତାର୍ ବର୍ଡରରେ ହରିଣ ଡିଜାଇନ, ମାଛ ଡିଜାଇନ ପାଇଯିବେ ତାର୍ ବର୍ଡରରେ। ଦେଖୁନ୍, ପୁରା ବଢ଼ିଆ ମାଛ ବର୍ଡର ବି ଆସ୍ବା ଆଉ ହରିଣ ବି ଅଛନ୍। ଦେଖୁନ୍, ତାର୍ ବର୍ଡରରେ ବହୁତ ବଢ଼ିଆ ଲାଗୁଛେ। ଏଇଟା ବି ଦେଖୁନ୍, ଆଉ ଗୁଟେ ପିଙ୍କ କଲର୍, ନେଭି ବ୍ଲୁ କଲର୍ ଉପରେ ଆଉ ଗୁଟେ ଅଲଗା ଡିଜାଇନଟେ ଏଇଟା। ଦେଖୁନ୍, ବହୁତ ସୁନ୍ଦର କଲେକ୍ସନଟେ ଏଇଟା ବି ହେଇଛେ, ବଢ଼ିଆ ଲାଗୁଛେ। ଏଥିରେ ବ୍ଲାଉଜ୍ ପିସ୍ ୱାର୍କ ନା ଆସେ, ଆଉ ଏଥିରେ ବ୍ଲାଉଜ୍ ପିସ୍ ପ୍ଲେନ୍ ଆଏବା। ବଢ଼ିଆ କଲେକ୍ସନଟେ ଏଇଟା ବି ହେଇଛେ। ଦେଖୁନ୍, ପିନ୍ଧବାର୍ କେ ବି ବହୁତ ସୁନ୍ଦର ଲାଗ୍ବା। ଡବଲ ବର୍ଡର ଉପରେ ଅଛେ ଏଇଟା, ସୁନ୍ଦର କଲେକ୍ସନଟେ। ଏଇଟା ବି ଦେଖୁନ୍, ଗୁଟେ ରାମା ଗ୍ରୀନ୍ ଆଉ ନେଭି ବ୍ଲୁ କଲର୍ ଉପରେ ଅଛେ। ଏଇଟା ଆଉ ଗୁଟେ ଅଲଗା ଡିଜାଇନ ସମ୍ବଲପୁରୀ ଶାଢ଼ୀଟେ। ଦେଖୁନ୍, ଡିଜାଇନ ମାନେ ତାର୍ ଅଲଗା ଅଲଗା ଅଛେ। ଦେଖବେ, ଏଥିରେ ବ୍ଲାଉଜ୍ ପିସ୍ ୱାର୍କ ନା ଆସେ, ପ୍ଲେନ୍ ଆସ୍ବା। ଫିର୍ ବି ଇଟା ମାଛ ବର୍ଡର ଆଉ ପାଟ ବର୍ଡର ଆସିଯିବା, ସାଇନିଂ ମାରୁଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ପୁରା କଲେକ୍ସନଟା ଦେଖଲେ ପୁରା ଦିଲ୍ ଖୁସ୍ ହେଇଯିବା ଆଜିର କଲେକ୍ସନ ମାନେ। ଆଉ ଯେନ୍ ମାନେ ବି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନୂଆ ଆସିଛନ୍, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଆଉ ଯେନ୍ ମାନଙ୍କୁ ବି ଶାଢ଼ୀ ପସନ୍ଦ ଲାଗୁଛେ, ମୁଇଁ ମୋର୍ ହ୍ୱାଟ୍ସଆପ୍ ନମ୍ବର, କଣ୍ଟାକ୍ଟ ନମ୍ବର ଦେଇ ଦେଇଛେ, ସେଥିରେ ଆପଣ ଶାଢ଼ୀ ବୁକ୍ କରିପାରବେ। ଇଟା ବି ଦେଖୁନ୍, ତିନିଟା ବର୍ଡର ଉପରେ ଆଏବା, ପୁରା ହାଫ୍ ହାଫ୍ ଡିଜାଇନ ଉପରେ ଆଏବା। ଦେଖୁନ୍, ଇ ସମ୍ବଲପୁରୀ ଶାଢ଼ୀଟା, ଇଟା ଦେଖୁନ୍, ପୁରା କୋଣାର୍କ ଡିଜାଇନ ହେଇଛେ ପୁରା ବଡି ସାରା। ଆଉ କୋଣାର୍କ ମନ୍ଦିର ଡିଜାଇନ ଆଉ ହରିଣ ଡିଜାଇନ ଆସିଯିବା ଏଥିରେ, ତାର ବର୍ଡର ଆଉ ମାଛ ବର୍ଡର ଆସିଯିବା। ଦେଖୁନ୍, ଇ ସମ୍ବଲପୁରୀ ଶାଢ଼ୀଟା ବହୁତ କଫି କଲର୍ ଉପରେ ଆସବା ତାର ଆଁଚଲ, ଆଉ ଅରେଞ୍ଜ କଲର୍ ଉପରେ ଆଏବା ତାର ବଡି, ଆଉ ବର୍ଡର ବି କଫି କଲର୍ ଉପରେ, ମାନେ ଗାଢ଼ା ମେରୁନ୍ କଲର୍ ଉପରେ ଆସବା। ଦେଖୁନ୍, ଇଟା ବି ଦେଖୁନ୍, ଗ୍ରୀନ୍ କଲର୍ ଆଉ ରେଡ୍ କଲର୍ କମ୍ବିନେସନ୍ ଉପରେ ଆସବା ଇ ସମ୍ବଲପୁରୀ ଶାଢ଼ୀଟା। ଦେଖୁନ୍, ଡବଲ ବର୍ଡର ଉପରେ ଇଟା ବି ଆଏବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ କଲେକ୍ସନଟା ବି। ପୁରା ପତର ଗ୍ରୀନ୍ ଟାଇପ୍‌ର, ପୁରା ଡିପ୍ ଗ୍ରୀନ୍ ଏ। ଦେଖୁଥିବେ, କେତେ ବଢ଼ିଆ ଲାଗୁଛେ। ଏଥିରେ ବ୍ଲାଉଜ୍ ପିସ୍ ୱାର୍କ ନା ଆସେ। ଇଟା ବି ଦେଖୁନ୍, ପୁରା pink colour, light pink colour, double border ଆଉ ଟେରାକୋଟା ଡିଜାଇନ ହେଇଛେ ସମ୍ବଲପୁରୀ ଶାଢ଼ୀଟା। ବହୁତ ବଢ଼ିଆ କଲେକ୍ସନଟେ ଇଟା ବି, ସୁନ୍ଦର ଡିଜାଇନ ଲାଗୁଛେ। ଦେଖୁନ୍, ଏଥିରେ ବି ବ୍ଲାଉଜ୍ ପିସ୍ ୱାର୍କ ନା ଆସେ, ଏଥିରେ ବି ଆପଣ ବ୍ଲାଉଜ୍ ପିସ୍ ପ୍ଲେନ୍‌ରେ ଆସବା, ବାକି ମାଛ ବର୍ଡର, ପାଟ ବର୍ଡର। ଇଟା ବହୁତ ବଢ଼ିଆ କଲେକ୍ସନଟେ ଇଟା ବି ହେଇଛେ। ଦେଖୁନ୍, ସୁନ୍ଦର ଲାଗୁଛେ ତାର ଡିଜାଇନଟା। ଇଟା ବି ଦେଖୁନ୍, ପୁରା ନବକୋଟି ସମ୍ବଲପୁରୀ ଶାଢ଼ୀ ବାଗି ପୁରା ବଢ଼ିଆ ହେଇଛେ। ଡବଲ ବର୍ଡର ଉପରେ ଆଏବା, ପୁରା ବଢ଼ିଆ କଲର୍‌ଟେ। ଦେଖୁନ୍, ପୁରା ମେହେନ୍ଦି କଲର୍ ଆଉ ପୁରା ଗାଢ଼ା ମେରୁନ୍ କଲର୍ ଉପରେ ଆଏବା। ଇଟା ତାର ଆଁଚଲ ଦେଖୁନ୍, କେତେ ବଢ଼ିଆ ଲାଗୁଛେ, ସୁନ୍ଦର ଡିଜାଇନ ହେଇଛେ। ତାର ବଡି ସାରା ତ ଦେଖୁନ୍, କେତେ ସୁନ୍ଦର ଡିଜାଇନଟେ ହେଇଛେ ଯେ ବଢ଼ିଆ କଲେକ୍ସନଟେ। ଇଟା ଦେଖୁନ୍, ନେଭି ବ୍ଲୁ ଆଉ ପିଙ୍କ କଲର୍ ବର୍ଡର ଆସବା, ଡବଲ ବର୍ଡର, ମାଛ ବର୍ଡର। ଆଉ ଦେଖୁନ୍, ପୁରା ବଢ଼ିଆ ଗର୍ଜିୟସ୍ ଡିଜାଇନ, କଲର୍ କମ୍ବିନେସନଟା ବହୁତ ସୁନ୍ଦର ଲାଗୁଛେ। ଏଥିରେ ବି ଆପଣ ପ୍ଲେନ୍ ବ୍ଲାଉଜ୍ ପିସ୍ ପାଇଯିବେ ମାଛ ବର୍ଡର ଉପରେ। ଦେଖୁନ୍, ବଢ଼ିଆ କଲେକ୍ସନଟେ ଏଇଟା ବି ହେଇଛେ, ସୁନ୍ଦର ଲାଗୁଛେ। ଏଇଟା ବି ଦେଖୁନ୍, ସପ୍ଟା ଡିଜାଇନ ଉପରେ ନବକୋଠି ସମ୍ବଲପୁରୀ ଶାଢ଼ୀ ଆସିଛେ। ଏଇଟା ବି ଡବଲ ବର୍ଡର ଉପରେ ଅଛେ, ମାଛ ବର୍ଡର ଉପରେ। ବଢ଼ିଆ କଲେକ୍ସନଟେ ଏଇଟା ବି ଲାଗୁଛେ। ଦେଖୁନ୍, ସୁନ୍ଦର ଡିଜାଇନଟେ ହେଇଛେ, ବହୁତ ବଢ଼ିଆ ଲାଗୁଛେ ଏଇ ଶାଢ଼ୀଟା। ନୂଆ ଆସିଛେ, ନୂଆ କଲେକ୍ସନଟେ। ଏଇଟା ବି ଡବଲ ବର୍ଡର ଉପରେ ଆସିଛେ। ଦେଖୁନ୍, ବଢ଼ିଆ ଲାଗୁଛେ, ତାର ସୁନ୍ଦର ଡିଜାଇନଟେ ହେଇଛେ। ଏଇଟା ବି ଦେଖୁନ୍, ପୁରା ଜାମୁନି କଲର୍ ଉପରେ ଆଉ ବ୍ଲାକ୍ କଲର୍ ଉପରେ ଆସବା ଏଇ ସମ୍ବଲପୁରୀ ଶାଢ଼ୀଟା। ବଢ଼ିଆ ଲାଗୁଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ତାର କଲର୍ କମ୍ବିନେସନଟା। ଆଉ ଡବଲ ବର୍ଡର ଉପରେ ଅଛେ, ପୁରା ହାଇ କ୍ୱାଲିଟି, ପୁରା କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ମାନେ ଆଜି ଯେନ୍ଟା ବି ଦେଖୁଛନ୍, ହାତୀ ବର୍ଡର ପାଇଯିବେ ଆପଣମାନେ। ଦେଖୁନ୍, ଆଉ ମାଛ ବର୍ଡର ବି। ଏଇଟା ବି ଦେଖୁନ୍, ନବକୋଠି ସମ୍ବଲପୁରୀ ଅରିଜିନାଲ ପିଓର କଟନ ଶାଢ଼ୀ। ଆଉ ଦେଖୁନ୍, ମାଛ ବର୍ଡର ବି ହେଇଛେ, ଆଉ ତାର ଆଁଚଲରେ ଦେଖୁନ୍, ପୁରା ମାଛ ଅଛନ୍, ଆଉ ତାର୍ ବର୍ଡରରେ ବି ମାଛ ବର୍ଡର ଆଉ ହରିଣ ଡିଜାଇନ୍ ପାଇଯିବେ ଏଥିରେ ବି। ଦେଖୁନ୍, ଗ୍ରୀନ୍ କଲର୍ ତାର୍ ବର୍ଡର ଆସିଯିବା, ଗ୍ରୀନ୍ କଲର୍ ତାର୍ ବ୍ଲାଉଜ୍ ପିସ୍ ବି ଆଇବା। ଏଇଟା ଦେଖୁନ୍, ସପ୍ଟା ଡିଜାଇନ୍ ଉପରେ ବହୁତ ବଢ଼ିଆ କଲେକ୍ସନ୍ଟେ, ସିକ୍ସ ବର୍ଡର ଉପରେ ଆଇବା। ଏଇଟା ମିଲନ ସପ୍ଟା ଉପରେ ୟେଲୋ କଲର୍ ଆଉ ରେଡ୍ କଲର୍ କମ୍ବିନେସନ୍ ଉପରେ ଆଇବା। ଦେଖୁନ୍, ତାର୍ ଆଁଚଲଟା ଦେଖୁନ୍, ପୁରା ଦିଲ୍ ଖୁସ୍ ହେଇଯିବା, ବଢ଼ିଆ ଲାଗୁଛେ। ତାର୍ ବ୍ଲାଉଜ୍ ପିସ୍ ରେଡ୍ କଲର୍ ଆସିଯିବା ଏଥିରେ, ଆଉ ରେଡ୍ କଲର୍ ତାର୍ ଆଁଚଲ୍ ବି ଆଇବା। ହାଫ୍ ହାଫ୍ ଡିଜାଇନ୍ ଉପରେ ଅଛେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ସୁନ୍ଦର ଡିଜାଇନଟେ ହେଇଛେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ତାର୍ କଲର୍ କମ୍ବିନେସନ୍ଟା। ଏଇଟା ବି ପୁରା ଗ୍ରୀନ୍ କଲର୍ ଆଉ ବ୍ଲାକ୍ କଲର୍ କମ୍ବିନେସନ୍ ଉପରେ ହରିଣ ଡିଜାଇନ୍ ଆସିଯିବା ତାର୍ ବର୍ଡରରେ, ଆଉ ମାଛ ଡିଜାଇନ୍ ଆସିଯିବା ତାର୍ ବର୍ଡରରେ। ଦେଖୁନ୍, ବହୁତ ବଢ଼ିଆ କଲେକ୍ସନ୍ଟେ। ବ୍ଲାକ୍ କଲର୍ ଆସିବା ତାର୍ ଆଁଚଲ୍, ଆଉ ବ୍ଲାକ୍ କଲର୍ ଏଥିରେ ଆପଣମାନେ ବ୍ଲାଉଜ୍ ପିସ୍ ବି ପାଇଯିବେ। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ୍ଟେ ଏଇଟା ବି ହେଇଛେ, ବଢ଼ିଆ ଲାଗୁଛେ। ଶାଢ଼ୀର କଲର୍ଟା ସୁନ୍ଦର ଡିଜାଇନଟେ ହେଇଛେ, ସୁନ୍ଦର କଲର୍। ଏଇଟା ନେଭି ବ୍ଲୁ କଲର୍ ଉପରେ ଦେଖୁନ୍, ରେଡ୍ କଲର୍ ବର୍ଡର ପାଇଯିବେ, ମାଛ ବର୍ଡର ବି ପାଇଯିବେ ଏଥି। ବହୁତ ବଢ଼ିଆ କଲେକ୍ସନ୍ଟେ ଏଇଟା ବି। ଏଥିରେ ବି ପ୍ଲେନ୍ ବର୍ଡର ଆସିଯିବା ସମ୍ବଲପୁରୀ ବ୍ଲାଉଜ୍ ପିସ୍ରେ, ଆଉ ତାର୍ ବର୍ଡରଟା ଅଲଗା କାମ ହେଇଛେ। ଦେଖୁନ୍, ବଢ଼ିଆ ଡିଜାଇନଟେ ହେଇଛେ, ସୁନ୍ଦର ଲାଗୁଛେ ଦେଖବାର୍ କେ ବି, ପିନ୍ଧବାର୍ କେ ବି ବହୁତ ସୁନ୍ଦର ଲାଗ୍ବା ଯିଏ ବି ପିନ୍ଧିଥିବେ। ଏଇଟା ଦେଖୁନ୍, ରାମା ଗ୍ରୀନ୍ କଲର୍ ଉପରେ ଆଉ ଗୁଟେ ଗର୍ଜସ୍ ଡିଜାଇନଟେ ପୁରା ବଡି ସାରା ହେଇଛେ। ଦେଖୁନ୍, ମାଛ ବର୍ଡର ଉପରେ ଆସିଯିବା ତାର ବର୍ଡରଟା, ଆଉ ବଡି ସାରା ତ ଦେଖୁନ୍ କେତେ ସୁନ୍ଦର କାମ ହେଇଛେ ଯେ। ଆଉ ଏଇଟା ପୁରା ପ୍ଲେନ୍ ଧଡ଼ି ଆସ୍ବା, ମାନେ ଆମର୍ ବ୍ଲାଉଜ୍ ପିସ୍ ପ୍ଲେନ୍ ଆସ୍ବା, ଆଉ ଧଡ଼ି ବି ତାର